ଜୟ ମା ସମଲେଇ। ମୁଇଁ ଭାଷାପ୍ରେମୀ ସଞ୍ଜୟ ମହାରଣା ଆଜ୍ କିଛିଟା ପ୍ରଶ୍ନ ନେଇକିରି ଆଇଛେଁ, ଯେନ୍ ପ୍ରଶ୍ନ ଇ ଜୀବନ ସାଙ୍ଗେ ଯୁଡ଼ି ଅଛେ, ଯେନ୍ ପ୍ରଶ୍ନ ଜନମ୍ନୁ ମରণ ତକ୍ ଲାଗିଛେ ଛାଏଁ ମେତାନ୍, ଯେନ୍ ପ୍ରଶ୍ନ ସମିଆ ଆରୁ ବୟସ ଦେଖିକିରି ଆଏସି। ଏନ୍ତା କିଛିଟା ପ୍ରଶ୍ନକେ ସଙ୍ଖଲି କରି ଆଜିର୍ ମୋର୍ କବିତା ପ୍ରଶ୍ନ। ଶୁନ, ଆଜ୍ କହୁଛେଁ ଇ ପ୍ରଶ୍ନର୍ କଥା। ଇ ପ୍ରଶ୍ନ ସଙ୍ଗେ ଯୁଡ଼ି ଅଛେ ଏନ୍ତା ଜୀବନର୍ ନାତା। ଶୁନ, ଆଜ୍ କହୁଛେଁ ଇ ପ୍ରଶ୍ନର୍ କଥା, ଇ ପ୍ରଶ୍ନ ସାଙ୍ଗେ ଯୁଡ଼ି ଅଛେ ଏନ୍ତା ଜୀବନର୍ ନାତା। ପ୍ରଶ୍ନ ଉପରେ ପ୍ରଶ୍ନ ଇନେ, କିଏ ବଞ୍ଚିଛେ ଭାଏଲ୍ ଇ ପ୍ରଶ୍ନନୁ ଝନେ? ଇ ପ୍ରଶ୍ନ ଶୁନି ସବୁ ଲାଗ୍ସି ଅଡୁଆ, ନାଇଁ ଲାଗେ ବତର୍। ଜନମ୍ନୁ ମରନ୍ ତକ୍ ଲାଗିଛେ ପରେ ଇ ପ୍ରଶ୍ନ, କେତେ ଖୁଜ୍ବୁ ଖୁଜ୍ ତୁଇ ଉତ୍ତର୍। ସମିଆ ଆରୁ ବୟସ୍ ଦେଖି ଇ ପ୍ରଶ୍ନ ଯେତେ, ସମିଆ ଆରୁ ବୟସ୍ ଦେଖି ଇ ପ୍ରଶ୍ନ ଯେତେ। 5 ବଛରିଆ ଛୁଆକେ ପଚରାସନ୍ ସଭେ, ବାବୁ ତୋର୍ ନାଁ କାଣା, ତୋର୍ ବୟସ୍ କେତେ? ଆରୁ ବଛର୍ ହେଇଗଲେ 7 କି 8, କେନ୍ ସ୍କୁଲେ ପଢୁଛୁ, କେତେ ପଢୁଛୁ ତୁଇ ପାଠ୍? ମେଟ୍ରିକ୍ ସରିଗଲେ ସମକ୍ରିର୍ ନଜର୍ ସେ ମାର୍କ ଉପରେ, କେନ୍ତା କରବୁ ଇହାଦେ ଫସ୍ଲୁ। ଖୁଜି ଖୁଜି ପଚରାବେ କେନ୍ ଗ୍ରେଡ୍ ଆରୁ କେତେ ମାର୍କ ପାଇଲୁ। ଯାଇନି ଥିବା ଟିକେ ସମିଆ କି ଟିକେ ଘଡ଼ି, ଆରୁ ଘାଏ ପ୍ରଶ୍ନ ଉପରେ ପ୍ରଶ୍ନ ରେଡି। ପଚରାବେ ଯେତେ ଲାଗର୍ ଲେସର୍ ଦଦା ଭାଇ, ସବଜେକ୍ଟ ନେଇଛୁ କାଣା, କେନ୍ କଲେଜ ପାଇଲୁ ତୁଇ? ଇ କଲେଜର୍ କଥା ଯେତେ କହେଲେ ନାଇଁ ସରେ, ନାଇଁ ସରେ କଲେଜର୍ ମିଟିଂ ଆରୁ ସାଙ୍ଗସାଥି ଛାଡ଼ବେ ଭାଏଲ୍। କଲେଜ ଆସୁନ୍‌କେ ପଚରାବେ, କାହାକେ କରିଛୁ ତୁଇ ସେଟିଂ, କାହାକେ କରିଛୁ ତୁଇ ସେଟିଂ? ପଢ଼ା ତ ଦିନେ ଯିବା ସରି, ଦେଖୁ ଦେଖୁ ଇ ପଢ଼ା ତ ଦିନେ ଯିବା ସରି। କାମ୍ ଲାଗି ଯେଭେ ଯିବୁ ଇଣ୍ଟରଭ୍ୟୁ ଦେଇ, ପ୍ରଶ୍ନ ଉପରେ ପ୍ରଶ୍ନ ଦେବେ ଭରି। କିଛିଟା ପ୍ରଶ୍ନ ଘରେ ତ କିଛିଟା ପ୍ରଶ୍ନ ବାହାରେ। ପାହେ ପାହେ ତି ଅଛେ ଏନ୍ତା ପ୍ରଶ୍ନର କଣ୍ଟା। ଇ ପ୍ରଶ୍ନ ଶୁନି ଦହ ଦହ ପାଏନ୍ ବି ତତେ ଲାଗ୍ବା ସୁଖା ଭଟା। ଆରୁ ହେଇଗଲେ ତୋର୍ ସମିଆ, ହେଇଗଲେ ତୋର୍ ସମିଆ, କେବେ ହେବୁ ବିହା, ପଚରାବା ତତେ ସାରା ଦୁନିଆ। ଏନ୍ତା ଏ ପରେ ଇ ପ୍ରଶ୍ନର ଖେଲ୍, ପ୍ରଶ୍ନ ବାଘ୍ ହେଲେ ତୁଇ ହେବୁ ଛେଲ୍। ପଛକେ ସବକେ ଛାଡ଼ି ଚାଲୁଥିବା ଏନ୍ତା ପ୍ରଶ୍ନର ଗାଡ଼ି। ନାଇଁ ମାରେ ବ୍ରେକ୍, ସରିଗଲେ ସରି ଯାଉ ପଛେ ଇ ଟାୟାର। ନାଇଁ ମାରେ ବ୍ରେକ୍, ସରିଗଲେ ସରି ଯାଉ ପଛେ ଇ ଟାୟାର। ଇ ଟୁକେଲ୍ ଦେଖାତି ଟୁକେଲ୍‌ର ମା ପଚରାବେ, ବାବୁ ଗୋ, କେତେ ତମର୍ ଜମିନ୍ ବାଏର୍? ଘରେ କେନ୍ତା ତମର୍ ବ୍ୟବହାର୍ ମାଏନ୍? ସତ୍ ସତ୍ କହ, ପିଇସ କେଁ ତମେ ମଦ୍ ପାଏନ୍? କାମ୍ ସାଙ୍ଗେ କହ ତମର୍ ଦରମା, ତେହେରୁ ଯାଇ କଥା ଆଗକେ ବଢ଼ାମା। ତତେ ଦେଖି ଟୁକେଲ୍ ଦେଇଦେବେ ସିନା, ଇ ପ୍ରଶ୍ନ ନାଇଁ ସରେ, ପ୍ରଶ୍ନର୍ ଚାଲିଥିବା ଏନ୍ତା ତନାଘନା। ପଚରାବେ ଗାଁର୍ ଲୋକ୍, ପଚରାବେ ଦଦା ଭାଇ, ଯୌତୁକ୍ ପାଇଲୁ ତୁଇ କାଏଁ କାଏଁଟା? ବଛରେ ଅଧେ ବିହା ଯାଇଥିବା କି ନାଇଁ ଯାଇଥିବା? ତୋର୍ ଉପରେ ଫେର୍ ଘାଏ ପଡ଼ବା ପ୍ରଶ୍ନ ଢେଲା, ପ୍ରଶ୍ନ ଶୁନି ବୁଡ଼ବା ତୋର୍ ଭେଲା। ପ୍ରଶ୍ନ ଶୁନି ବୁଡ଼ବା ତୋର୍ ଭେଲା। ଯିଏ ତୋତେ ଦେଖବା ପଚରାବା, କେବେ ହେବା ତୋର୍ ଛୁଆ ପିଲା, କେବେ ହେବା ତୋର୍ ଛୁଆ? ତ ଦିନେ ମୁନୁଷ୍ ହେବେ ତାଙ୍କର୍ ବାଟେ। ଇ ବୟସ୍‌କେ ହଜେଇ ଦେବୁ ଧୀରେ ଧୀରେ ସମିଆର୍ ହାଟେ। 50 ଡେଗି ହେବା ପରେ ତୋତେ 60। ଜାନିଥା ରେ ବାବୁ, ଇ ଜୀବନ ଥିବାର୍ ତକ୍ ଇ ପ୍ରଶ୍ନ ନାଇଁ ଛାଡ଼େ ତୋତେ। ତୋର୍ ନାତି ନାତେନ୍ ପଚରାବେ, ଏ ବୁଢ଼ା, ପେନସନ୍ ପାଉଛୁ କେତେ? ଚାଲିଥିବା ଏନ୍ତା ପ୍ରଶ୍ନର୍ ଗତି। ଚା ଦୁକାନେ ଭେଟ୍‌ଲେ ପଚରାବେ ତୋର୍ ପୁର୍ନା ସାଙ୍ଗସାଥି, ଏତ୍‌କି ଦୁଃଖ ମନା କାଞ୍ଜେ, ଦୁଃଖ ରଖିଛୁ କାଏଁ ମନେ ଚିପି ଚିପି? କେନ୍ତା ତୋର୍ ଦେହେଁ ରହୁଛେ, ତୋର୍ କେତେ ସୁଗର ବିପି? ଇ ପ୍ରଶ୍ନର୍ ଜାଲୁ ନାଇଁ ପାରୁ ତୁଇ ମୁକ୍‌ଲି। ହଜିଯିବା ସୁର୍ତା ତୋର୍, ଦିନେ ସବୁ ଯିବୁ ଭୁଲି। ଶୁଖିଯିବା ଇ ଟଏଁଟ୍, ସରିଯିବା ତୋର୍ ସୋସ୍ ଭୋଗ୍। ତେହେରୁ ଯାଇ ପଚରାବେ ଯେତେ ବନ୍ଧୁ ବାନ୍ଧବ ନିଜର୍ ଲୋକ୍, କେନ୍ ରାଇଜେ ଗଲ ଛାଡ଼ି। ନାତା ଗୁତା ଭୁଲି ମୁର୍ଦାର୍ କହେବେ, ବନ୍ଦ ହେଇଯିବା ତୋର୍ ହାତର୍ ନାଡ଼ି। ଇ ଶରୀର୍‌କେ ତେଜି ଯିବୁ ସେ ଗାରେ ଗାରେ ସେ ଯମର୍ ଦରବାରେ। ଇ ଶରୀର୍‌କେ ତେଜି ଯିବୁ ଗାରେ ଗାରେ ଯମର୍ ଦରବାରେ, ଯେନେ ଚଲସି ତାର୍ କାନୁନ୍ ଆଇନ୍। ନା ଥିବେ ସାଙ୍ଗସାଥି, ନା ଥିବେ ଘରର୍ ଲୋକ୍। ଦୂର୍ ଦୂର୍ ତକ୍ ଥିବା ଛିନା ଛକା ପୁରା ଶୂନ୍। ଦୂର୍ ଦୂର୍ ତକ୍ ଥିବା ଛିନା ଛକା ପୁରା ଶୂନ୍। ଆରୁ ସବୁଥିର୍ ଶେଷେ ତୋର୍ ଶେଷ ପ୍ରଶ୍ନ ଯମ୍ ପଚରାବା ତତେ, ମୁନୁଷ୍ ହେଇଥିଲୁ ଯେ କେତେ କଲୁ ପାପ୍, କେତେ କଲୁ ପୁଇନ୍, କେତେ କଲୁ ପାପ୍, କେତେ କଲୁ ପୁଇନ୍। ହେଥିର୍ ଲାଗି ଛାଡ଼ି ଦଉଁ ଇ ହିଂସା ହଙ୍କାର, ମନେ ନାଇଁ ରଖୁଁ ଗରବ୍, ସବୁ ଏ ବେକାର। ନାଇଁ ମହକେ ଇ ସେଣ୍ଟ ଅତର୍, ନାଇଁ ମହକେ ଇ ସେଣ୍ଟ ଅତର୍, କେତେବେଲେ ଯିବୁ ତୁଇ ଝଡ଼ି। ଜୀବନ ଗୁଟେ ସୁଖା ଡାଲ୍, ଜୀବନ ଏ ଗୁଟେ ସୁଖା ପତର୍। ଜୀବନ ଏ ଗୁଟେ ସୁଖା ଡାଲ୍, ଜୀବନ ଏ ଗୁଟେ ସୁଖା ପତର୍। ସମିଆ ଥାଉ ଥାଉ କରମ୍‌ଟେ କରିତା ତୁଇ ଭଲ୍, ଯେ ଶେଷେ ଦେବୁ ତୁଇ ଶେଷ ଉତ୍ତର, ଶେଷେ ଦେବୁ ତୁଇ ଶେଷ ଉତ୍ତର, ଶେଷେ ଦେବୁ ତୁଇ ଶେଷ ଉତ୍ତର। ଧନ୍ୟବାଦ।